ଆଜି ଭେଟିତେ ସପନ। କାଁ ବଏଲ, କାଁ ବଏଲ? ରାନୀ ରେ, ଆଜି ଭେଟିଛେ ସପନ। ଏ ମା! ଦେଖ ଗୋ ଗାଁ ମାନ ଲୁକେ, ତମେ ମାନେ ବିଚାର କର। ଇ କଇଲି ଛୁଆ ଗାଲ ଚିପଲେ ଗୁରସ୍ ବାହାରବା। ଇ ପରା ସପନ ଦେଖୁଛେ। କାଁ ସପନ ଦେଖଲା ଗୋ ମାମୁଁ, ଶୁନିଆ ଇଆଡ଼େ। ଦୂତୀ ଗୋ, ମୋର କଥା ସମ୍ପୂର୍ଣ୍ଣ ଶୁନି ନ ଜାନ, ଛାତିରେ ପିଟି ହଉଛ ଯେ ମୁଇଁ ଇଆଡ଼େ ପିଟି ହେଇକିରି ପଡ଼ି ଯିବାର ବେଲ୍ ନି। ମା ଗୋ, ଆର୍ କେତେ ପିଲା ହେଇଛି। ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ହଏ, ହଏ। ରାନୀ ରେ, ଗେହ୍ନେଇ ରେ, ଆଜି ଭେଟିଛେ ସପନ। ଆଗୋ ସପନର ସୁରେ ଘେ ଯମୁନା କୂଲେ ଗୋ। ଆର୍ ସପନର ସୁରେ ଘେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର ମନ। ସପନର ସୁରେ ଘେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର ମନ। ଏ, କେନ୍ ବହୁଟୁରି, କେନ୍ ଶାଗ ଖାଇ, କେନ୍ ମୂଲା ଖାଇ, କେନ୍ ପକଡ଼ି ଖାଇ, କେନ୍ ଇଟଲି ଖାଇ, ଚାଉଲ ବରା ଖାଇ, ମୋର ଘରେ ତାର କନିଆ ମାନେ ବରମିଛେ ଆର୍ କି କାଣ୍ଡ କରିଛେ। ଏ ବା, ତାର ନାଁଟା କହିପାରବୁ? ତାର ନାଁଟା କହିପାରବୁ କାଁ? ହେ, ନା ଜାଣିଥିଲେ ତ ମୁଇଁ ଡାଇରେକ୍ଟ ଯାଇଥିତି ଗୋ। ଆର୍ ନା ଯଦି କହି କୁହା ଦେଇଥିଲେ ବହୁଟୁରିର ଘରକେ ଯାଇଥିତି। କାଁ କରିଥିତ? ଦୂତୀ ଗୋ, ହେନ୍ତା କରି ଜୋର ଜବରଦସ୍ତ ଜଣେ କେନି ଘିଚି ଆନି ପାରେ, ହଁ? ହେନ୍ତା କାଁ? ମୋର କଥା ଲାଇନ୍ କେ ବୁଝ, ଆର୍ ତୁମେ ସେ କଥା ରାଇଟ୍ କି ସତ୍ ଯେ କହେବ ନାଇଁ କି? ଦୂତୀ ଗୋ, ଆରେ ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ଦୂତୀ ଗୋ, ଆଜି ଭେଟିଛେ ସପନ। ସପନର ସୁରେ ଘେ ଯମୁନା କୂଲେ ଗୋ। ଆର୍ ସପନର ସୁରେ ଘେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର ମନ। ସପନର ସୁରେ ଘେ ଯମୁନା କୂଲେ ଗୋ, ଜନେ ଚୁରେଇ ନେଲା ମୋର ମନ। ଦୂତୀ ଗୋ, ଆଜି ଭେଟିଛେ ସପନ। ରାନୀ ରେ, ଆଜି ଭେଟିଛେ ସପନ। ହେଲା, ଇ ସପନ ଦେଖଲା ଲୁକ୍, ଦୁଃଖ ପଡଲା ଲୁକ୍ ପରା ଦାଁତ ଦେଖାବା ଗାଁ ଖୁଲିରେ ବସି କରି। ମୁଇଁ ଉପର ମନକେ କାନୁ ହସୁଛେ ଗୋ, ମୋର ଭିତରେ ଭିତରେ କୁରକୁଟି ହେଇଗଲା। ଭିତରେ ଭିତରେ କୁହଲି ଯାଉଛୁ। ହଁ। ଯେ ସତ୍ କଥା କହ। ଦୂତୀ ଗୋ। ୱେ, ୱେ। କାଣା ହେଇଛେ ସପନରେ? କାଣା ଗୋ ବା? ଆଗୋ ସପନ ସୁନ୍ଦରୀ ମୋର ସପନେ ଆଲା, ଦୂତୀ ଗୋ ବସଲା ମୋର ମଝାର କୂଲେ। ଠିକ୍ କରା ତତେ, ଠିକ୍ କରୁଛି। କାଲ ମୁଆର ପୁଅ ବଲ ଦେଇଥିଲି ନ, ଏତେ ଜାନଛୁ? ବମ୍ ମାଲୁଛେ, ବସି ଦେଲା ଧରିକିରି କୁଟି ଦଉଛେ ଗୋ ବା। ନାଇଁ କୁଟେ। କେନ୍ତା? ଯେ ଶୁନ ତ, ମୁଇଁ ତମକୁ ଆସ ଆର୍ ମୋର କୂଲେ ବସ ବଏନି। ଆଗ ଦୂତୀ, ମୋର କୂଲେ ଘା ବସ ନାଇଁ ବୋଲି। ଦେଖୁଛୁ ଭଇଁରୀ କେ। ଯାର ସାଙ୍ଗେ ସାଙ୍ଗ ଆସି ତାହାକେ କୁଟସି। ଦେଖୁଛୁ ଗୋ ମା ଗୋ, ଲୁଲା ପଡ଼ିଛେ। ଏ ମୋ ଠାନେ ବି ସାଙ୍ଗ ହଉଛେ କେତେବେଲେ, ମତେ ବି ଦେବା କୁଟି କୁଟା ବୁଆ। ବାବୁରେ, ହେନ୍ତା ନୁହେଁ ସେ। ହଁ। ଦୂତୀ ଗୋ, ସପନ ସୁନ୍ଦରୀ ମୋର ସପନେ ଆଇଲେ। ହଁ, ଉଠ ତ, ଉଠ। ବୁଝିପାରିଲ? ହଁ, ହଁ, ବୁଝିଲି। ଆଗୋ ସପନ ସୁନ୍ଦରୀ ମୋର ସପନେ ଆଇଲା, ଦୂତୀ ଗୋ ବସଲା ମୋର ମଝାର କୂଲେ। କେନ୍ତା ହେଲା ଜାନଛ? ଆରେ କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ତୋତେ ପାଇଛେ ଇଟା, ହେଲା? ମା ପର ଭେବାର ପୁଅ ବସି ହେତି ଲାଗି ମୁଇଁ। ହାଁ? ମୁଇଁ ଯେ କାଁ କଥା କହେବା କାଁ ରେ ବୋଲୁଛେ। ଯଦି ବାଇଚାନ୍ସ ଟୁଣେଇ ଟୁଣାଟା ହେଇଥିଲେ ଇ ପିଲାର ହେବା କାଁ ଗୋ ତୁଇ କହ? ଟୁଣେଇ ଟୁଣା ହେଇଥିଲେ ଫର୍ଦା ତୁଇ ହିଁ ଦେବା। ହେଟା ଜାନୁଛେ, ଭଲ ମନ୍ଦ କିଛି ନାଇଁ ଜାନବାର। କେନା ହଏ, ସପନର କଥା, ଟୁଣେଇ କି ବେତନ ଯେଟା ସୋର ପାଇବ। ଦୂତୀ ଗୋ। ୱେ, ୱେ। କାଣା ହେଇଛେ ଜାନିଛ? କାଣା ଗୋ ବା? ଆଗୋ ସପନ ସୁନ୍ଦରୀ ମୋର ସପନ ଆଇଲା, ବସଲା ମୋର ମଝାର କୂଲେ। କୂଲେ ବସି କରି ଲାଡ଼ ଗେଲ ହେଲା, ଚୁମା ଯୁଡ଼େ ଦେଲା ଗାଲେ। ଆର୍ ଗୁଟେ କଥା, ଏ ତାର ହସିନେ ଝରୁଥାଏ ମହୁ କି ମିଠା ଯେ, ସେଟା ଜାନି ନାଇଁ ପାରୁଥାଏ ଧନ। ସବୁ ନିଧା କରିଛେ। ଏ ତାର ହସିନେ ଝରୁଥାଏ ମହୁ କି ମିଠା ଯେ, ସେଟା ଜାନି ନାଇଁ ପାରୁଥାଏ ଧନ। ଏ ମା, କାଁ ହସିର୍ ହସି ଗୋ ମାମୁଁ? କାଁ ହସିର୍ ହସି ଗୋ ମାମୁଁ? ତତେ କଥା ପଦେ ବି ପଚରେ ନାଇଁ ହଉଛେ। କାଁ ହସିର୍ ହସି? ହଏ ବା, ଆମର ମାଇକିଣା ଟୁକେଲ ମାନେ, ହଁ, ଯେ ଯାର ଉପରକେ ଅତିରୁ ଅତି ଖୁସ୍ ହେଲେ, ହଁ, ଗୁଟେ ପ୍ରକାର ହସି ହସୁ। କେନ୍ତା କରି ହସ? କେନ୍ତା କରି ହସୁ ଜାନଛୁ? କହ ତ। ହେନ୍ତା କରି ହସି ଦେସୁ। ମା ପର ବୁଢ଼ୀ ହସି ହସି ଆଇଛେ ଇନକେ। ଇଟା ବୁଢ଼ୀ ହସି? ହଁ। କେତେ ପ୍ରକାର ହସି? ହସି ଅଛି ଯେ। ଅତି ଯଦି ଲରଥର ବୁଢ଼ୀ ହେଇଗଲେ ହେନ୍ତା ହସନ୍ ନି କି ନି? ହେନ୍ତା କରି ହସନ୍। ଯେ ବାବୁ, ଆଚ୍ଛା, ହସି କେତେ ପ୍ରକାର ଅଛେ? ତିନ୍ ପ୍ରକାରର ହସି ଅଛେ। ବତା ତ। ଆର୍ ନାଇଁ ବତାଲୁ ବେଲେ କାଲ ମୁହାଁକେ ଦେମି ନ, କୁଟି ଦେମି ଧରିକରି। କୁଟବୁ? ହଁ, ବତା। ବୁଆ ହୋ। ଦେଖୁଛୁ, ବୁଆ ହୋ ନାଇଁ, ବୁଆ ହୋ ବୋଲବୁ। ତମର ନୁ ଆଗ ଷ୍ଟାର୍ଟିଂ କରମି। ବୁଢ଼ୀ ମାନଙ୍କର ହସି। ବୁଢ଼ୀ ମାନଙ୍କର ହସି ଗୁଟେ। ହଁ। ତାପରେ ମାଝି ମାନଙ୍କରଟା ଗୁଟେ। ଆର୍ ଟୁକେଲ ମାନଙ୍କରଟା ଗୁଟେ। ବତା ତ ଟିକେ ଶୁନସି। କେନ୍ତା କରି ବୋଲଛ? ହଏ। କାଲମୁହାଁ ଟ୍ରେନିଂ ଗଲା ମୁଇଁ ତାର କହୁଛେ। ଇଟା କାଏଁ ହସି ପିଲା? ଇଟା ହଉଛେ ତାକର ବୁଢ଼ୀ ହସି। ଆଚ୍ଛା, ହୋ ମାଝି ହସି କେନ୍ତା ହେସି? ମାଝି ହସି। ହଁ, ହଁ। ବୋଇଲେ ତାକର କାହାକେ ଡର ନି, ଭୟ ନି, ଅଚିନ୍ତା ହସି। ଆଚ୍ଛା, ହୋ ଟୁକେଲ ହସି କେନ୍ତା ହେସି? ଟୁକେଲ ହସି। ହଏ, ହଏ। କାଣା କହେମି ରେ ବୁଆ? ଫାଲେ କେ ଥୁତମା କେ କରେଇ ଦେବେ। ଚିନ୍ତା କରିଦେବେ। ହାପି ହେଇଦେବେ ଏକବାରେ। ହାପି ହେଇକିରି କେନ୍ତା କରସନ୍? କେନ୍ତା କରସନ୍ ବୋଲଛୁ? ହଏ, ହଏ। ଅତିରୁ ଅତି ଯଦି ଖୁସ୍ ହେଇଗଲେ। ବୁଆ ନାଇଁ କହ ତ ଯେନେ ଖିଲଖିଲା, ଖିଲଖିଲେ। ଦାଁତ ମାନେ ଏଡ଼କି ଏଡ଼କି ଦାଁତ ବାହାରି ପଡ଼ବା। ଓଏ, କାଟା କେରେ ଦାଁତ ଦେଖୁଛେ ଗାର୍ ସୁଆର ପୁଅ। ଆଗୋ ବାବୁ, ଇତାର କଥା ନାଇଁ ଧର। ଦୁତି ଗୋ। ବୁଆ, ହଁ? ତମର ଦୁହି ଲୋକଟା କାହାରିର ହସି ବି ନି ହସି। ଫେର ନା ମୋଟା। ଏନ୍ତା ହସି ହସୁଥନ୍ ଯେ, ଏତାର ହସି ନେ ଝରୁଥା ମହୁ କି ମିଠା ଯେ, ସେଟା ଜାନି ନାଇଁ ପାରୁଥା ଧନ। ଏ ମା। ଏତାର ହସି ନେ ଝରୁଥା ମହୁ କି ମିଠା ଯେ, ସେଟା ଜାନି ନାଇଁ ପାରୁଥା ଧନ। ଦୁତି ଗୋ ଆଜି ଭେଟିଛେ ସପନ। ନାରୀ ରେ, ଧନ ରେ, ମୋର୍ ସୁନା ରେ, ମୋର୍ ପୁଟକି ଗୋ, ଆଜି ଭେଟିଛେ ସପନ। ହଇ କି ସୟନୀ? ହଇ କି କଳା କାନି ବାପ ଧନ। କାଣା ହେଇଛେ? କାଣା ଗୋ ବା? ଆରେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେ ଯାଉଥାଏ ରଚି। ଆରେ ଦେଖିଦେଲା ବେଲୁ ଏ ଗୋ ଦୁତିକା ମୋର୍ ଜୀବନ ହେଉଥାଏ କସି। ହେ ବହୁତ ଦୂରରେ ଝି, କିଏ କେନ୍ତାଟା ପିନ୍ଧଲା, କିଏ କେନ୍ତାଟା ଉଢ଼ଲା, ହେଟା ଦେଖିକିରି ଘିସି। ଆଗୋ ବାବୁ, ମୋର୍ ମିତାନ୍ଟା ଶାଢ଼ୀ ପିନ୍ଧଲା, ଏନ୍ତା ଶାଢ଼ୀ। ଇଟା ତ ଫେରିବାଲାର ଶାଢ଼ୀ ଗୁଟେ ପିନ୍ଧିଛନ୍ ଆର୍ ଆଇଛନ୍। ହଁ। ଫେରିବାଲାଟା ବସି ଦେଖ ଗୋ, ଇଟା ପରା ଫେରିବାଲାଟା। ନାଇଁ, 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 ପୁରା ବଢ଼ିଆ, ବଢ଼ିଆ ପାଟଟେ ପିନ୍ଧିଛନ୍। ମା ଗୋ, 7000 ଟଙ୍କା ମୋର୍ ଘରଟା। 7000 ଦେଖ। 330 ଟଙ୍କା ଦେଇଛନ୍ ଦୁତି, ମନୁ ନେଲେ ଆରୁ। ହଁ। ଓଏ ଗୋ, ତୁଇ କାଁ ଜାନବୁ ରେ ବାବୁ ଶାଢ଼ୀ ପଟାର କଥା, ତୁଇ ତ ଛୁଆ ଲୁ। ମତେ ଛୁଆ ଲୋକ ବୋଲଛନ୍ ସଖା। ଆର୍ ମୁଇଁ ନାଇଁ ଜାନେ, ମୁଇଁ ତ ବୁଢ଼ା ଲୋକ ହେଲି ନ। ହଁ, ତୁଇ ଜାନି ପାରବୁ। ଦୁତି ଗୋ, ଆରେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିଥିଲା ଧନ, ତାର ତ ଦିହେ ଯାଉଥାଏ ରଚି। ଦେଖିଦେଲା ବେଲୁ ଏ ଗୋ ପୁଟକି ମୋର୍ ଜୀବନ ହେଉଥାଏ କସି। ଆରେ ବିପିନ ବୋଲୁଛେ ତାକେ ନି ପାଇଲେ, ଆଜି କାନ୍ଦୁଥିମି ରାତି ଦିନ। ଆରେ ବିପିନ ବୋଲୁଛେ ତାକେ ନି ପାଇଲେ, ଆଜି କାନ୍ଦୁଥିମି ରାତି ଦିନ। ଆଜି ଗୋ ଇନମି କାନ୍ଦୁଥିମି ରାତି ଦିନ। ଏ, ତୋର ବୁଆ ଖାଇବା ପିଇବାକେ ଦେବା। ମା ଗୋ, ହେନ୍ତା ତ କାନ୍ଦୁଥିମି, କାନ୍ଦୁଥିମି ବୋଲବୁ, ରାନ୍ଧି ବାଢ଼ିକିରି ରଖିଥ ବୋଲବୁ, ଆର୍ ଉଡ଼ବୁ କେନ୍ ଆଡ଼େ, ତୁଇ ବଇଁଶୀ ଫୁକି ଉଡ଼ସୁ। ହାଁ, କଦମ ତଲେ ଯାଇକିରି। ଆମେ ଦେଖ ରାନ୍ଧି ବାଢ଼ିକିରି ଟାକି ଜନି ଗାଧି, ଇ ଯେ ଇଆଡ଼େ ସିଆଡ଼େ ଖୁରୁ ଖୁରୁ କରୁଛେ କଣ୍ଟା ମାଲେ। ଯେ ଦୁତି ଗୋ, ତୁମେ ସେ ମୋର ବ୍ୟକ୍ତିଗତ କଥାକେ ନି ନିଅ, ନି କି ନି? ହଁ, ହଁ। ସଖା, ଆଗ ତାକେ ନି ପାଇଲେ ହୁଏ ଗୋ ଦୁତିକା, ମୁଇଁ ତ କାନ୍ଦୁଥିମି ରାତି ଦିନ। ନା ଗୋ, ସତେ କାନ୍ଦୁଛୁ। ଦୁତି ଗୋ ଭେଟିଛେ ସପନ। ଆହା। ରାନୀ ରେ ଆଜି ଭେଟିଛେ ସପନ। ଏ ମା ଗୋ। ଦୁତି ଗୋ ଆଜି ଭେଟିଛେ ସପନ। ହେ କି ସୟନୀ? ହଇ କି କଳା କାନୁ ବାପ ଧନ। ତୁମେ ବୁଝି ପାରଲ? ନାଇଁ ବୁଝି ପାରନି ପିଲା ଇଟା ମୁଇଁ। କାର କଥା ଦେଖୁଛୁ, ଭଗବାନ ବି ପକେଇ ଦଉଛନ୍ ଚୁଡ଼ି। ନାଇଁ ବୁଝି ପାରଲ? ହଏ, ହଏ।